ସମସ୍ତଙ୍କୁ ସ୍ୱାଗତ। ଆଜି ଦେଖୁନ୍, ଆମେ ଇଟା, ମୋର୍ ନାଁ ଯୋଗେନ୍ଦ୍ର ସାହୁ, ଘର୍ କଟାବାହାଲ, ଆଉ ମୁଇଁ ଗୁଟେ ଚାଷୀ ଏ। ମୋର୍ ଚାଷ୍ ହଉଛେ ମୋର୍ ପେସା ଏ। ଆଉ ମୁଇଁ ଦେଶୀ ଧାନ୍ ଚାଷ୍ କରିଛେଁ, ଯୁବରାଜ ଧାନ୍, ଯେନ୍ ଧାନ୍ କି ଇଟା ଦେଖୁନ୍, ମୁଇଁ ବହୁତ୍ ଗୁଟେ ଅର୍ଗାନାଇଜେସନ୍ରୁ ଇଟା କଲେକ୍ସନ୍ କରିଛେଁ। ସେ ଦେଲେ ଧାନ୍ ଇଟା ମତେ ଯୁବରାଜ ଧାନ୍, ଆଉ 2 କେଜି ଧାନ୍ ମୁଇଁ ଇଟା ରୁଇଛେଁ। ଦେଖିପାରୁଥିବେ ଏରିଆଟା କେନ୍ତା, ଆଉ ତାର୍ ଫଲ୍ଟା ଆସ୍ଲାନ। ଆଉ ଇ ଧାନ୍ରେ ଦେଖୁନ୍, ଇଟା ବଢ଼େ ବଢ଼େ ଶୁକ୍ ଅଛେ, ଆଉ ଇଟା ସେଣ୍ଟେଡ୍ ଧାନ୍ ଏ। ଆଉ ଗଛର୍ ଉଚ୍ଚତା ଦେଖୁନ୍, ମୋର୍ ଗୋଡ଼ନୁ ହାଇଟ୍ ତକ୍ ପୁରା ଗଛ୍ ମୁଇଁ ବରାବର୍ ଅଛେଁ। ମାନେ ଆହୁରି ଭିତର୍କେ ଯିମା ବୋଲେ ଇଟା ବାଟସରତରେ, ଆଉ ଟିକେ ଭିତର୍କେ ଯଦି ଯିମା ବୋଲେ ଧାନ୍ର ଆଉ ହାଇଟ୍ ଅଛେ। ତ ପୁରା ଗଛର୍ ଉଚ୍ଚତା 5 ଫୁଟ୍ 5 ଇଞ୍ଚ, 6 ଇଞ୍ଚ, 6 ଫୁଟ୍ ପାଖାପାଖି ଅଛେ। ଆଉ ଇ ଧାନ୍ରେ ଗୁଟେ ଗୁଟେ, ଇଟା ଆମେ କାଉଣ୍ଟିଂ କରୁଥିନୁ, ଗୁଟେ ଗୁଟେ ଖେଡ଼ରେ 250ରୁ 300 ତକ୍ ଆସିଛେ ଧାନ୍। ଆଉ ଇଟା ଇ ବର୍ଷ ଭଲ୍ ହେଇଛେ। ଦେଖୁନ୍, ପାନିର୍ ତ ପୁରା ଭଲ୍ ବର୍ଷା ହେଇଛେ, ଆଉ ଧାନ୍ ବି ଭଲ୍ ଅମଲ୍ ହେବା। ଛୋଟ୍ ନୁ ଖେଡ଼୍ ନୁ ମୂଲ୍ କରିକିରି ବଡ଼୍ ଖେଡ଼୍ ତକ୍ ସବୁ ଇ ଧାନ୍ ଖେଡ଼୍ ଦେଇଛେ। ଆଉ ବହୁତ୍ 2 ଏକଡ଼କେ ବହୁତ୍ ପରିମାଣରେ ବଢ଼ିଆଁ ଧାନ୍ ହେଇଛେ। ଆଉ ଇଟା ଆଏବା ବର୍ଷ ଦେଖବେ, ମୁଇଁ ଇଟା ବିହନ୍ ହିସାବେ କରିଥିଲି, ଆଉ ଏସୁର୍ ଇଟା ବିହନ୍ ହିସାବେ କଲେକ୍ସନ୍ କରିକି ରଖ୍ମି। ଆଉ ଆସନ୍ତା ବର୍ଷ ମୋର୍ ଗୁଟେ ଜାଗା ଅଛେ, ଯେନ୍ଟା ଆମେ ପୁରା ଅର୍ଗାନିକ୍ରେ ଇଟା କରିଛୁଁ, ଆଉ ସେଟା ବି ଅର୍ଗାନିକ୍ରେ ହେବା। ଆଉ ଅର୍ଗାନିକ୍ରେ ଇ ଚାଷ୍ କର୍ମା, ଯେନ୍ଟା ଜୀବାମୃତ୍, ଘନ ଜୀବାମୃତ୍ ଦେମା, ରୋଗ୍ ପୋକ୍ ନିୟନ୍ତ୍ରଣ ଲାଗି ବ୍ରହ୍ମାସ୍ତ୍ର ଦେମା। ଆଉ ଇ ଯେନ୍ ଚାଷ୍ଟା ହେଇଛେ, ଇଟା ଦେଖିଦେଲେ ପେଟ୍ ପୁରିଯିବା। ସେ ଖାଏବାର୍ ତକ୍ ଗୁଟେ ଚାଷୀ ହିସାବେ ଯଦି ଚାଷ୍ ଦେଖବେ ବୋଇଲେ ଦେଖିଦେଲେ ପେଟ୍ ପୁରିଯିବା। ଆଉ ଏଥିରେ ଦେଖୁନ୍, ଆମେ ଉଷୋ କଷା କିଛି ନି ମାରବାର୍, ଛଗୁଡ଼ିଆ ପଟେ ପଟେ ହେଇଛନ୍ ଇଟା। ଦେଖୁନ୍, ଛଗୁଡ଼ିଆ ଅଛେ, ଇଟା ବି ଛଗୁଡ଼ିଆ ଗୁଟେ ଅଛେ, ଉଡ଼ିଗଲା ହେଟା। ଆଉ ଏଥିରେ ଉଷୋ ମାରବାର୍ ଲାଗି ଇହାଛିନି ଆମେ ଉଷୋ ତିଆର୍ କରିଛୁଁ। କାଲ୍ ପରଦିନ ଭିତରେ କାଲି ଆଡ଼କେ ଆମେ ପାଗର ଯଦି ଠିକ୍ ରହବା, ଉଷୋଟା ସ୍ପ୍ରେ କରିଦେମା ବ୍ରହ୍ମାସ୍ତ୍ର। ଧନ୍ୟବାଦ। 2 ମିନିଟ୍ 26 ସେକେଣ୍ଡ।